ଜୁହାର, ମୁଇଁ ମୀନା। ଆଜିର ନୂଆ ଭିଡିଓରେ ଆପଣମାନକେ ସ୍ୱାଗତ କରୁଛେଁ। ପହିଲା ତ ସମସ୍ତଙ୍କୁ ମୋର ଗୁଡ୍ ଇଭିନିଂ, ଶୁଭ ସନ୍ଧ୍ୟା। ଏବେ ହେଇଯାଇଛେ ସନ୍ଧ୍ୟାର 7:30, ଆଉ 7:30ରେ ଷ୍ଟାର୍ଟ କରିଛେଁ ମୁଇଁ ବ୍ଲଗ୍‌ଟା। ତ ଆଜିର ବ୍ଲଗ୍‌ରେ ମୁଇଁ ଆପଣମାନକେ ମାନେ ଗୋଟେ ରେସିପି ବତାମି ପନିରର, ମାନେ ରେସିପିଟା ସେୟାର କରମି ଆପଣମାନଙ୍କର ସାଙ୍ଗେ। ଆଉ ରେସିପିଟା କେନ୍ତା ଲାଗୁଛେ, ନିଜେ ଘରେ ବନାବେ, ଟେଷ୍ଟ କରବେ ଆଉ ମତେ କମେଣ୍ଟରେ ନିଶ୍ଚୟ କହିବେ। ଯଦି ଭଲ୍ ଲାଗୁଛେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ତ ପହେଲା ମୁଇଁ ମସଲାକେ ରେଡି କରିଦଉଛେଁ। ଗୁଟେରୁ 1.5 ମୁଢା ଲେସୁନ୍, ଧନିଆ 1.5 ଚାମଚ, ପିଆଜ ଛୋଟ ଛୋଟ ସାଇଜର ପିଆଜ ତିନି ଚାରିଟା, ଜିରା 1 ଚାମଚ, ଗୁଜୁରାତି ଗୁଟେ ଆଉ ଇଲାଚି ଗୁଟେ, ଏ ସବୁକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେବି ଏବେ। ଏଥିରେ ଗୁଟେ ଶୁଖା ଲଙ୍କା ଦେଇକି ଗ୍ରାଇଣ୍ଡିଙ୍ଗ କରିଦେଲି। ଆଉ ଏବେ ଟମାଟୋ ଦିଟା, ବଡ଼୍ ସାଇଜର ଦିଟା ଟମାଟୋ ନେଇଛେଁ, ଆଉ ଟିକେ କାଟିକି ଏଟାକେ ବି ଗ୍ରାଇଣ୍ଡିଙ୍ଗ କରିଦେମି। ଗ୍ରାଇଣ୍ଡିଙ୍ଗ କରି ସାରଲି, ଆଉ ତାପରେ ଏବେ ମୁଇଁ ପନିର୍ କାଟବି। ଏକ୍ଚୁଆଲି ପନିର୍ ବଡ଼୍ ବଡ଼୍ ପିସ୍ କାଟବାର୍ କଥା, ବାକି ଘରେ ବଡ଼୍ ପସନ୍ଦ ନାଇଁ କରନ୍, ଯେନ୍ଥିର୍ ଲାଗି ମୁଇଁ ମିଡ଼ିୟମ୍‌ଟା କାଟିଛେଁ। ତ ଆପଣମାନେ ଟିକେ ବଡ଼୍ କିନା କାଟବେ। ଏକ୍ଚୁଆଲି ମୁଇଁ ପନିରଟା ଆଗରୁ ଥରେ ବନେଇଥିଲି, ଯେନ୍ଟାକି ଘରେ ପସନ୍ଦ କଲେ, ଯେନ୍ଥିର୍ ବୋଲି ନେକ୍ସଟ ଟାଇମ୍ ଫେର୍ ଥରେ ମୁଇଁ ବନଉଛେଁ ଆଉ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ଏବେ ମୁଇଁ ସବୁ ପନିର କାଟି ସାରଲି, ଆଉ ଏବେ ମୁଇଁ ଏଥିରେ କ୍ୟାପ୍ସିକମ୍ ଯେହେତୁ ପକାମି, ତ କ୍ୟାପ୍ସିକମ୍ କାଟବି। କ୍ୟାପ୍ସିକମ୍ ଏକ୍ଚୁଆଲି ମୁଇଁ ଦିଟା ନାଇଁ ପକାଏ, ଗୁଟେର ଅଧା, ମାନେ ଦେଢ଼ଟା ଦେବି। ଦିଟା ଦେଲେ ମାନେ ଅଧିକା ହେଇଯିବା, ଯେନ୍ଥିର୍ ଲାଗି ମୁଇଁ ଗୁଟେ ଫାଲେ ଦେମି ଏଥିରେ। ଆଉ କ୍ୟାପ୍ସିକମ୍‌ର ବି ମଞ୍ଜିଟା ମୁଇଁ କାଢ଼ି ଦଉଛେଁ। ତାହାକେ ମାନେ ଟିକେ ବଡ଼୍ ବଡ଼୍ ସାଇଜରେ କାଟମି ଏଟାକେ ମୁଇଁ। ଏବେ ମୋର୍ କ୍ୟାପ୍ସିକମ୍ ବି କଟା ସରିଗଲା, ଆଉ ଏବେ କାଟିଦେମି ପିଆଜ୍। ପିଆଜ୍ ବି ମାନେ ଏଟା ତ ମିଡ଼ିୟମ୍ ସାଇଜ୍ ବି ନୁହେଁ, ଛୋଟ୍ ଛୋଟ୍ ସାଇଜ୍‌ର ମୁଇଁ ନେଇଛେଁ। ଛଅଟା ସାତଟା ନେଇଛେଁ ଛୋଟ୍ ଛୋଟ୍ ସାଇଜ୍‌ର। ଏଟାକେ ବି ମୁଇଁ ମାନେ ଗୋଟେ ଗୋଟେ ପିଆଜ୍‌କେ ଚାର୍ ଚାର୍ ପିସ୍ କିନା କାଟମି। ମାନେ ପିଆଜଟା ବଡ଼୍ ବଡ଼୍ ପିସ୍ ଯେନ୍ତା ରହେବା। ପିଆଜଟା କାଟି ସାରିଲା ପରେ ମୁଇଁ ତାହାକେ ସବୁକେ ତାର୍ କୋଲା ମାନେ ସବୁକେ ଛଡ଼େଇ ଛଡ଼େଇ ଦେମି, ଯେନ୍ଟାକି ଆପଣ ଦେଖିପାରୁଥିବେ। ଏବେ ସବୁକେ ମୁଇଁ ଛଡ଼େଇ ଦେଇଛେଁ। ଏକ୍ଚୁଆଲି ମାନେ ପନିରରେ ବେଶୀ କିନା ପିଆଜ ଆଉ ଟମାଟୋ ବେଶୀ ମାନେ ଦିଆହେବା। ଆଉ ଏବେ ମୁଇଁ କଡ଼େଇଟା ବସେଇ ଦେଇଛେଁ, ମାନେ ପନିର୍ ଆଉ ଏସବୁକେ ଛାନବାର୍ ଲାଗି। ଆଉ ଏଥିରେ ମୁଇଁ ହଲ୍ଦି ଆଉ ନୁନ୍ ଟିକେ ଦେଇଦେବି ପନିରରେ, ଆଉ ଭଲ୍ କିନା ମିକ୍ସ କରିକି ତାହାକେ ମୁଇଁ ମାନେ ହାଲକା ଟିକେ ଟିକେ ଭାଜ୍ମି, ବେଶୀ ନାଇଁ, ହାଲକା ଜଷ୍ଟ ଟିକେ। ଏନ୍ତାକି ଭଲ୍ କିନା ମିକ୍ସ କରିଦେମି। ଇଆଡ଼େ ମୋର୍ କଢ଼େଇଟା ପୁରା ଅଧିକା ଗରମ୍ ହେଇଯାଇଛେ। ଯେନ୍ଟାକି ଆପଣମାନେ। ଦେଖ, ଧୂଆଁ ବାହାରିଗଲା, ଟିକେ ବେଶୀ ଗରମ୍ ହେଇଯାଇଥିଲା। ତ ଦେଖୁନ୍, ହାଲକା ଟିକେ ଭାଜିଦେମି ପନିର୍‌କେ। ଆଉ ଏଇଟା ଅଲମୋଷ୍ଟ ହେଇଯାଇଛେ, ଯେନ୍ଟାକି ମୁଇଁ କାଢ଼ି ଦଉଛେ। ଆଉ ଏବେ ଯେନ୍ ବାକି ବି ଥିଲା ସବୁକେ ବି ଏକା ସାଙ୍ଗେ ମୁଇଁ ଦେଇକି ଇହାଦେ ମାନେ ଛାନିଦେବି। ସେଟା ବି ହେଇସାରିଲା, କାଢ଼ିଦେଲି। ଆଉ ଏବେ ମୁଇଁ କ୍ୟାପ୍ସିକମ୍‌କୁ ହାଲକା ଟିକେ ଭାଜିଦେବି। ଆକ୍ଚୁଆଲି ମାନେ ଆମ ଘରେ ବାପା ଟିକେ ପସନ୍ଦ ନାଇଁ କରନ୍ କ୍ୟାପ୍ସିକମ୍ କଞ୍ଚା ରହେଲେ, ଯେନ୍ଥିର୍ ଲାଗି ମୁଇଁ ତାହାକେ ସିଝବାର୍ ଲାଗି ଛାଡ଼ିଦେବି। ମୁଇଁ ଟିକେ କଞ୍ଚାକେ ଟିକେ ରଖିଦେ, ତାର୍ ଟେଷ୍ଟ ଆହୁରି ଭଲ୍ ଆଏସି। ଷ୍ଟପ୍ କରିଦିଅ। ଏଟା ବି ଅଲମୋଷ୍ଟ ହେଇଯାଇଛେ। ମୁଇଁ କାଢ଼ି ଦେଇକିନା ଏଥିରେ ମୁଇଁ ପିଆଜ ଦେବି ଏବେକା। ପିଆଜକେ ଜଷ୍ଟ ହାଲକା ଟିକେ ଟିକେ ଭାଜିଦେମି, ମାନେ ଟିକେ ଟିକେ ଲାଲ୍ କରି ଭାଜିଦେମି, ଲାଲ୍ ବି ନାଇଁ, ମାନେ ଏମିତି ହାଲକା ଟିକେ ଭାଜିମି। ଏବେ ମୁଇଁ ପିଆଜ କାଢ଼ି ଦଉଛେଁ। ସବୁକେ କାଢ଼ିଦେଲି। ଆଉ ଏବେ ମୁଇଁ ମାନେ ତେଲ୍ ବି କାଢ଼ିଦେମି, ଯେହେତୁ ଏଥିରେ ମାନେ କଲା କଲା ହେଇଯାଇଛେ ପନିରଟା, ଯେନ୍ଟା ଛୋଟ୍ ଛୋଟ୍ ଗୁଣ୍ଡ ହେଇକରି ଯେନ୍ଟା ପୁଡ଼ି ଯାଇଛେ, ତାହାକେ କାଢ଼ିକି ଫିର୍ ମୁଇଁ ଏଥିରେ ନୂଆ ତେଲ୍ ଦଉଛେ। ଏଥିରେ ମୁଇଁ ସୁର୍ଷୋ ତେଲ୍, 3ରୁ 4 ଚାମଚ ସୁର୍ଷୋ ତେଲ୍ ନେଇଛେଁ। ଏଇଟା ଗରମ ହେଇ ସାରିଲା ପରେ ଏଥିରେ ହାଫ୍ ଚାମଚ ଜିରା ଦେଇ ଦେଇଛେଁ। ତାପରେ ତେଜ୍ ପତର୍। ଆଉ ମାନେ ଏଇଟା ହେଇ ସାରିଲା ପରେ ଏକା ସାଙ୍ଗେ ମୁଇଁ ଏଥିରେ ମସଲା ଆଡ଼୍ କରିବି। ଏଥିରେ ମୁଇଁ ମାନେ ପିଆଜ ଆଉ ନାଇଁ ଭାଜେ, ଏକା ସାଙ୍ଗେ ମସଲା ଦେବି। ଯେହେତୁ ମୁଇଁ ମାନେ ପିଆଜ ବାଟିଛେଁ ଆଉ ଇଆଡ଼େ ପିଆଜ ଛାନିକି ରଖିଛେଁ, ତ ସେଥିର୍ଲାଗି ବୋଲି ମୁଇଁ ଏଥିରେ ଡାଇରେକ୍ଟ ମସଲାଟା ଦେବି। ଏକ୍ଚୁଆଲି ମସଲାଟା ଦେଖିପାରୁଥିବେ, ଡାଇରେକ୍ଟ ମସଲା ମୁଇଁ ଦେଲି ଏଥିରେ। ଆଉ ଏଥିରେ ଏବେ ମୁଇଁ ସବୁ ମସଲା ମାନେ ଦେଇଦେବି। ତ ମସଲାରେ ମୁଇଁ ନେଇଛେଁ କଶ୍ମୀରୀ ଲାଲ୍ 1 ଚାମଚ, ହଲ୍‌ଦି 1 ଚାମଚ, ଆଉ ଗରମ ମସଲା ହାଫ୍ ଚାମଚ, ନୁନ୍ ଟେଷ୍ଟ ହିସାବେ, ଆଉ ଏଥିରେ ଡାଲଚିନି ଜଷ୍ଟ ଟିକେ, ମାନେ ହାଫ୍ ଚାମଚର ବି କମ୍ ନେଇକି ତାହାକେ ମସଲାରେ ପକେଇ ଦେଉଛେଁ। ଆଉ ଏଟାକେ ମୁଇଁ ଭଲ୍ କିନା ମିକ୍ସ କରିକି କଷମି ମସଲାକେ। ଆଉ ଏବେ ମୁଇଁ ଏଟାକେ କିଛି ଟାଇମ୍ ଲାଗି ଛାଡ଼ି ଦଉଛେଁ। ମାନେ ମଝି ମଝିରେ ଆପଣମାନେ ଘାଣ୍ଟୁଥିବେ ମସଲା ବାଲେ ପାଣି। ତାପରେ ଦେଖୁନ୍, ଏବେ ଯେହେତୁ ମାନେ ମସଲାଟା ତେଲ୍ ଛାଡ଼ି ବସଲାନ, ତ ଏଥିରେ ମୁଇଁ ଯେନ୍ ଟମାଟୋ ବଟା ଅଛି ତାହାକେ ଦେଇଦେବି। ଏବେ ମୁଇଁ ଏଥିରେ ଟମାଟୋ ବଟାଟା ଦେଇଦେବି। ଏଥିରେ ଟମାଟୋ ବଟା ଦେଲେ ମାନେ ଗ୍ରେଭି ବେଶୀ ଆଏସି, ଯେନ୍ଥିର୍ ଲାଗି ମୁଇଁ ଟମାଟୋକେ ବାଟିକିନା ଦଉଛେଁ। ଏଟାକେ ମଝି ମଝିରେ ଘାଣ୍ଟୁଥିବେ। ଆଉ ମୁଇଁ ଏବେ କିଛି ଟାଇମ୍ ଲେଗା ଢାକିଦେଲି, ତାପରେ ମାନେ ମସଲାରୁ ତେଲ୍ ବାହାରିବାର୍ ତକ୍ ମୁଇଁ କଷମି। ଆର୍ ତାପରେ ଏଥି ଛନା ହେଇଥିବା ପନିର୍ ସବୁକେ ଦେଇଦେମି। ଯେନ୍ଟାକି ଆପଣମାନେ ଦେଖିପାରୁଥିବେ, କଢ଼େଇରୁ ମସଲାଟା ଛାଡ଼ି ଆସ୍ଲାନ। ଆଉ ସାଇଡ୍ ସାଇଡ୍ରେ ତେଲ୍ ବି। ଆଉ ତ ଏବେ ମୁଇଁ ଏଥିରେ ଛନା ହେଲା ପନିର୍, କ୍ୟାପ୍ସିକମ୍ ସବୁକେ ଏକା ସାଙ୍ଗେ ଦେଇଦେମି। ସବୁ ଦେଇ ସାରିଲା ପରେ ତାହାକେ ଭଲକିନା ଘାଣ୍ଟି ଦେମି, ମିକ୍ସ କରିଦେମି। ଆଉ ଏକ୍ଚୁଆଲି ଏଥିରେ ମୁଇଁ ଗରମ, ମାନେ ଉଷୁମ ପାଣିଟା ଦେମି, ଯେନ୍ଥିର୍ ଲାଗି ମୁଇଁ ଉଷୁମ ପାନି ବସେଇ ଦେଇଛେଁ। ଷ୍ଟାର୍ଟ କରିଦେ। ଏକ୍ଚୁଆଲି ତରକାରୀଟା ମାନେ ରୁଟିରେ ବି ଖାଇପାରବେ, ଭାତରେ ବି ଖାଇପାରବେ। ବାକି ରୁଟି ଅପେକ୍ଷା ଭାତରେ ବେଶୀ ଟେଷ୍ଟ ଲାଗ୍ସି, ମାନେ ଭଲ୍ ଲାଗ୍ସି। ତ ଏଥିରେ ମୁଇଁ ଉଷୁମ ପାନି, ମାନେ ଏଥିରେ ମୁଇଁ ଉଷୁମ ପାନି 1ରୁ 1.5 କପ୍ ଉଷୁମ ପାନି ଦେଇ ଦଉଛେଁ। ଆଉ ତାହାକେ ଫୁଟବାର୍ ଲାଗି କିଛି ଟାଇମ୍ ମୁଇଁ ଛାଡ଼ିଦେବି। ଏବେ ମୁଇଁ ଦେଇ ଦେଇଛେଁ ଆଉ ଫୁଟବାର୍ ଲାଗି କିଛି ଟାଇମ୍ ଏଟାକେ ଛାଡ଼ି ଦଉଛେଁ। ଯେନ୍ଟାକି ଆପଣମାନେ ଦେଖୁଥିବେ, ଏଥର ମାନେ ଫୁଟି ସାରିଲାନ ଅଲରେଡ଼ି, ଆଉ ତେଲ୍ ବି ସବୁ ବାହାରି ଗଲାନ। ଆଉ ଏଥିରେ ମୁଇଁ ଲାଷ୍ଟରେ ଦେଇ ଦଉଛେ କଶ୍ମୀରୀ ମେଥିଟା। ମୋର୍ ପାଖେ କମ୍ ଥିଲା, ଯେନ୍ଟା ମୁଇଁ ମାନେ କମ୍ ଦେଇଛେଁ, ଆଉ ଟିକେ ବି ପକେଇ ପାରବେ। ଦିନ ପହଲା ଭେଣ୍ଡି ରାନ୍ଧଲି, ସାମନେ ଥିଲେ କି ନି? ଅଲମୋଷ୍ଟ ହେଇଯାଇଛେ ପନିର୍ କରିଟା, ଆଉ ମାନେ ତାର ଦେଖିପାରୁଥିବେ। ତ ଆଜିର ରେସିପିଟା କେନ୍ତା ଲାଗଲା ମତେ କମେଣ୍ଟରେ ନିଶ୍ଚୟ କହେବେ। ଯଦି ଭଲ୍ ଲାଗୁଛେ ତ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଆଉ ହଁ, ଦେଖିକିରି ଖାଲି ମାନେ ଭିଡ଼ିଓଟା ସ୍କିପ୍ ନାଇଁ କରିଦେବେ, ଘରେ ନିଜେ ଟିକେ ମାନେ ଚେଷ୍ଟା କରବେ ବନାବାର୍ ଲାଗି। ଆଉ ମତେ କମେଣ୍ଟରେ ସିଓର କହେବେ। ଆଜିର ବ୍ଲଗ୍ଟା ବି ମୁଇଁ ଇନୁ ଶେଷ କରୁଛେଁ। ଫିର୍ ଭେଟ୍ମା ଆଉ କିଛି ନୂଆ ଭିଡ଼ିଓରେ। ତବ ତକ୍ ସମସ୍ତଙ୍କୁ ମୋର୍ ବାଏ, ଗୁଡ୍ ନାଇଟ୍।